ତମର ଏରିଆକେ ନି ଆଓ ବୋଲସି। ଚଟି ଚଟି ଛିଡ଼େଇ ଦେଇ। ସେଦିନେ ତ ସର୍ଟ ଭିଡ଼ିଓ ଥିଲା, ଆଜି ପୁରା ଫୁଲ୍ ଭିଡ଼ିଓ ଦେଖା ହେବା। ମାନେ ବାଘ ଭାଲୁ ସବୁ ନେଇକରି। ଆଉ ଫିର୍ ବି ନତା ଟିକେ ଟିକେ ଏଇଟା ଦେଖିଦିଅ। ଆରେ ଆମର ଆଜ୍ଞା ଟିକେ କାଣା କହିବେ କୁହ? ଇଆଡ଼େ ଦେଖ। ମାନେ ଟିକେଟ୍ କଟା ହେବା। ଆରେ ଟିକେଟ୍ କାଟି। ଦେଖ, ଏଇଟା ଭିତରକେ ଏଣ୍ଟ୍ରି କରବାଟା ଏଇଟା। ଟିକେଟ୍ କାଟମା ଏଇଟା। କାଁ ଲାଗି ମନ ଦୁଃଖ ଲାଗୁଛେ? ଭିତରକେ ଜଲଦି ଯିମା, ଇଆଡ଼େ ଟେନସନ୍ ନାଇଁ ହେଲା। ଏଣ୍ଟ୍ରି ହେଲା ଭିତରକେ, ଟିକେଟ୍ ବି ହେଇଗଲା। ଚଲୋ। ଏଟା ମ୍ୟାପ୍, ତମେ କେନେ କାଣା ଅଛି ସବୁ ଦେଖିକରି ମ୍ୟାପ୍‌ରେ ତମେ ଯାଇ ପାରବ, ଯେନେ ଜାଣା ଦେଖବାର ଅଛି। ଚଲୋ। ଆହୋ, ଟାଇଗର ଅଲଗା ଟିକେ ନାଇଁ ଦିଶୁଛେ କେନ୍ତା? ହାଁ? ଏଟା ଧଲା ଟାଇଗର, ଦେଖ, ଧଲା ଟାଇଗର। ଯଦି ବି ଏନ୍ତା ଦେଖଲେ ତ ଲେଟ୍ ହେଇଯିବା। ମୁଇଁ ଖାଲି ଭାବୁଛି କି ଯେ ସର୍ଟ ସର୍ଟରେ ଦେଖାମି ବୋଲିକିରି। ଚାଲ, ଖାଲି ଟିକେ ଯେନେ ମାନେ ସେ ଜନ୍ତୁ ମାନେ ଅଛନ୍, ସେଟା ଏକା ଖାଲି ଦେଖାମି ନା, ଆଉ ଏନ୍ତା ଦେଖାମି ବୋଲେ ତ ବହୁତ ଲଙ୍ଗ ହେଇଯିବା, ପୁରା 2-3 ଘଣ୍ଟାର। ଆଉ ଇଟା ଦେଖ, ପୁରା ରିଏଲି ଦେଖ। ସୁନ୍ଦରୀ ଭିତରେ ସୁନ୍ଦରୀ ତୁଇ, କେତେ ସୁନ୍ଦରୀ ନାଇଁ ପାରେ କହି। ଥରେ ଦେଖିଲେ ସେ ସେଠି ମନ ଯାଉଛେ ମୋର ରହି। ଏ ମନ ଯାଉଛେ ମୋର ରହି। କହେସନ୍ ଆମର ଭାଷାରେ ମୁଇଁ ନି ଜାନବାର୍। କାଣା କହେସନ୍? ହାଁ? ହରିଣ ନି ସେ ହୋ। ଏଟା ଦେଖ, ଓଟ ପକ୍ଷୀ ଦେଖ, ଓଟ ପକ୍ଷୀ। କେଛୁ ଦେଖ, କେଛୁ। ବାକି ସେ ପାନିରେ ରହେସନ୍, ଟିକେ ଅଲଗା ଦିଶୁଛନ୍, ଆଉ ଇମାନେ ଶୁଖା ଜାଗାରେ ଏଇଟା ଅଛନ୍। ଖାଲି ସେ ମ୍ୟାଟ୍ ଅଛେ ନା, ବୋଲେ ଗୁଟେ ଅଲଗା ଦିଶୁଛନ୍ ଏଇଟା। କେଛୁ, କେଛୁ। କେଡ଼େ କୁମ୍ଭୀର ଦେଖ, କେଡ଼େଟା ଦେଖ। ଏଇଟା ଦେଖ, ଇ କେଛୁ ଏଇଟା ପାନି ରହୁଛନ୍ ଏଇଟା। ସେଟା ଗୁଟେ ଅଲଗା କେଛୁ ଥିଲେ, ଇମାନେ ଗୁଟେ ଅଲଗାଟା ଏଇଟା। ଦେଖ। ଇନେ ଦେଖ, ଏଇଟା ରେଷ୍ଟ ବି କରି ପାରବ, ରେଷ୍ଟ କରବାର୍ ଲାଗି ଏଇଟା। ବକ୍ ଦେଖ, ବକ୍। ବକ୍, ବକ୍। ଜେଡ଼େ ଜେଡ଼େ ବକ୍ ଯେ ଦେଖୁଛ କେଁ? ସମର ଦେଖ, ଏଇଟା ସମର, ସମର। ଭାଇ, କିଛି ବି ଗଲତି କହୁଥିମି ବୋଲେ ମାଫ କରବ, ମୁଇଁ ଏତ୍କି ଟିକେ ନାଇଁ ଜାନବାର୍। ବାକି ଏଇଟା ସମର ବୋଲସନ୍ ଭାଇ। କେନ୍ତା ଲାଗୁଛେ ଟିକେ କହ, ବୁଲି ଆସିକି? ଏକଦମ ଝାକାସ୍, ଝାକାସ୍। Mind blowing. Mind. ମୋର ଏରିଆକେ ନି ଆଓ। ଚଟି ଚଟି ଛିଡ଼େଇ ଦେବି ପୁରା। ଏଟାକେ ଦେଖଲା କେ ମତେ ଆମର ସେ ସମ୍ବଲପୁରୀର ମାନେ ତାର ଧଡ଼ି ୟାଦ ଆସଲା। ଦେଖ, ପୁରା ସମ୍ବଲପୁରୀ ଭଳିଆ ଦିଶୁଛେ। ଆମର ସମ୍ବଲପୁରୀ ବି ଚାଲୁଛେ ଗୁଜୁରାଟ ମେ। ଗୁଜୁରାଟ ମେ। ସମ୍ବଲପୁର। ସିଂହ ଦେଖ, ସିଂହ। ସେଇଟା, ସାଇ, ସାଇ, ସାଇ। କେନ୍ତା ଶୁଇଛନ୍ ଖାଲି। ଏଇଟା ଦେଖ, ଭାଲୁ ଶୁଇଛେ, ଦେଖ, ଭାଲୁ, ଭାଲୁ। ଛାଡ଼ି ଦେଇକରି ଆଉ କାଁ କରବ, କେତେ ଏନ୍ତା ବୁଲବ? ଆଗକେ ଫେର୍ ବୁଲବାର ଅଛି ନା, ଇଆଡ଼େ। ଟ୍ରେନ୍ ଅଛେ, ଟ୍ରେନ୍। ଆଜି ଟ୍ରେନ୍‌ର ଫୁଲ୍ ଭିଡ଼ିଓ ଦେଖଉଛେଁ ତମକେ। ସେଦିନ ସର୍ଟ ଭିଡ଼ିଓ ଥିଲା, ଆଜି ଫୁଲ୍ ଭିଡ଼ିଓ ଦେଖଉଛେଁ ମୁଇଁ। ଟ୍ରେନ୍‌ର ବି ସୁବିଧା ଅଛେ, ଯେ ଯଦି ବି ଟ୍ରେନ୍‌ରେ ବସିବ ସବୁ ଦେଖିପାରବ ବୋଲେ ଦେଖିପାରବ, ପୁରା କିନ୍ଦରି କିନ୍ଦରି ଦେଖ। ଖାଲି ଅହମଦାବାଦରୁ ଓଡ଼ିଶା ନି ଯାଏ, ଖାଲି ଇନେ ବାହାର ବାହାର କରି କିନ୍ଦରିସି ନା। ଦେଖ ଷ୍ଟାଚୁ, ଲାୟନର ଷ୍ଟାଚୁ। କେତେ ମସ୍ତ। ଦୁଲି ଆଡ଼େ ଟିକେ ଇଆଡ଼େ ଯିମା। ଦୁଲି ମାନେ। ଭାଇ, କେନ୍ ଦୁଲି ନି ବସବ? ଦୁଲି ବସବ ଭାଇ? ଆରେ ବୁଆ। ହେଁ? ଆକାଶ ଦୁଲି। ତମର ଜୀବନ ମନକେ ମାନବାଇ ପଡ଼ବା। କେନ୍ତା କରୁଛେ? ବ୍ଲଗରଟେ ବୋଲୁଛେ। ଦେଖ, ଦୁଲି ମାନେ ସବୁ ବନ୍ଦ ଅଛେ ଆଜି, ଖାଲି ଦୁଲି ଗୁଟେ ଚାଲୁ ଅଛେ। ବୋଲେ ଲୋକ୍ ହେଲେ ଯାକ ଦୁଲି ମାନେ କରସନ୍ ବୋ, ନାଇଁ ହେଲେ ଦୁଲି ନାଇଁ ଚାଲୁ କର। 80 ଟଙ୍କା ଟିକେଟ, 80 ଟଙ୍କା। 80। ଏ ବୁଆ, 80 ଟଙ୍କା କାଣା, ମୁଇଁ 50 ଟଙ୍କା ହେଲେ ଘିଚବାର୍ ନା। ବସବ। ନାଇଁ, ନାଇଁ ରେ ବୁଆ। ହେଁ? ତ କହି ମାନେ ବସି ଯିବୁ ବୋଲିକରି କହୁଛ। ନାଇଁ ରେ ବୁଆ, ମୁଇଁ ନାଇଁ ଯାଏ। ତମେ ଯିବ ବୋଲେ ଯିବ, ମୁଇଁ ନାଇଁ ଯାଏ, ତମେ। ନାଇଁ, ନାଇଁ, ନାଇଁ। ମୁଇଁ ଦଶା ପେଇଛେଁ। ହେଲା। ମୋର୍ ଲାଗି ସଜା ହେଇଯାଇଛେ। ଏନ୍ତା କରି ନେବା, ପୁରା ହେ ମଝା ତକ୍ ନେବା ଆର୍ କିନ୍ଦରେଇ ଦେବା ପୁରା। କେନେ? ପୁରା ଭାର୍ ଭାର୍। ବସି ଯିବ କେଁ? ଯିବ? ଯିବ? ଯିବ। କେତେ ସ୍ପିଡ୍ କିନ୍ଦରୁଛେ ଦେଖ ଆଜି, ସ୍ପିଡ୍ ପୁରା। କେତେ ସ୍ପିଡ୍ ଦେଖ। ଓ! ବାଃ! ଅଧା ଖାଲି ବି ଅଛେ ଆର୍ ଅଧା ଫୁଲ୍ ବି ଅଛେ ଦେଖ। ଖାନା ଟିକେ ଖାଏମା, କାଣା ନାସ୍ତା ନୁସ୍ତି। ଆଉ ଯେନ୍ ଜାଗା ଲାଗି ଯାଇଛୁ ସେ ଜାଗାକେ ଏବେ ଯିବାର ଅଛି। ଆଜି ତ ଯେନ୍ତା କଲେ ବି ଯିମୁ ଏକା। ଖାନା ଅର୍ଡର କରାହେଇଛେ, ଖାନା ଖୁନି ଖାଇକରି ଏବେ ସେ ଜାଗାକେ ଯିମୁ। ଆଉ କାଣା କହେବାର୍ ଲାଗି ଚାହୁଁଛ? କାଣା ଖାଇବ? ମସଲା ଦୋସା ଖାଇମି, ମସଲା ଦୋସା। ମସଲା ଦୋସା। ଆଉ ଆମର୍ ଖାନା ଦେଖ। ମତେ ଟିକେ ଭଲ୍ ନାଇଁ ଲାଗବାର୍ ବୋଲେ ହେଥିଲାଗି ମୁଇଁ ନାଇଁ ଖାଏ। ତିନ୍ ଜଣ ଏଇଟା କରୁଛନ୍ ଆଉ ମାନେ ପଇସା ନାଇଁ ନା ବୋ। ଏନ୍ତା ଜିନିଷ୍ ନାଇଁ କରବୁ ରେ। ଖାଇସାରିଲା ପରେ ମିଲମା। ଖାଇସାରିଲା ପରେ ମିଲମା। ସାଟିସ୍ଫାଏ ଲାଗଲା ଆଜ୍ଞା। କେନ୍ତା ଲାଗଲା ଟିକେ? ଏନକେ ଯିମା ଚାଲ ଉପରକେ ଏବେ। କେତେ ଟଙ୍କା ଲେଖା? 10 ଟଙ୍କା ଲେଖା କେଁ? ଟିକେଟ୍ ଏନେ କାଟବାକେ ପଡ଼ବା। ଚଲୋ, ଇହାଦେ ଉପରକେ ଟିକେ ଯିବା, ଟିକେଟ୍ କାଟମା। ଉପରଟା 170 ଟଙ୍କା ଲେଖାନ୍ ବୋଲଛନ୍, 170 ହେଲେ ବି ଯିବାରଟା ନା। ଚଲୋ। ଇନ ଆନ ଇଆଡ଼େ। ଦେଖ, ଏଇଟା ଲଗାବାର୍ ଲାଗି ପହେଲା କାଁଥି ଲାଗି ବୋଲେ କାଁଚ ଉପରେ ନାଇଁ ସଟ୍ଟ କିନି, ତ ସେଥିର୍ ଲାଗି ଏଇଟା। ବାସ୍, ଏଇଟା ବି ଲଗାନା, ଠିକ୍ ଅଛେ। ହଁ, ବୋର୍ଡ କିନିଛେ ବୋଲେ। ଏଇଟା ଦେଖ, ଏତେ ସେଫ୍ଟି ବି ଏଇଟା ଦଉଛନ୍ ଏଇଟା। ମାନେ ନାଇଁ ସଟେ କାଁଚ ଉପରେ ବୋଲିକିରି। ମାନେ ଯେନ୍ ବୋର୍ଡ ପିନ୍ଧିଥିବା ଯେ କାଣା ହେଇଯିବା ବୋଲେ ସଟି ଯାସି କିନି, ବୋଲେ ହେଥିର୍ ଲାଗି। କ୍ୱାର୍ଟରକେ ଗଲେ କହେମି କେନ୍ତା ଲାଗୁଛି। ଗ୍ଲାସ୍ ନେଇ ଆସ, ଚଷମା ଗୋଟେ। ଲିଫ୍ଟ ଆସଲା, ଲିଫ୍ଟ ସିଷ୍ଟମ୍ ଅଛି ଏନେ। ବାह। ଏତେ ଲୋକ କେନ୍ତା? କାକରିଆ ପାର୍କ, ଅହମଦାବାଦ। Tower, glass tower. ଦେଖ। ଯେନ୍ ଲାଇଟ୍ ମାନେ ଯେନ୍ ନି ଦିଶେ, ଲାଇଟ୍ ମାନେ ଜଲଲେ ଆଉ ଟିକେ ଭଲ୍ ଦିଶବା। ଏଟା ଖୁଲିଦେବ, ନି ହେଲେ ଫାଇନ୍ ପଡ଼ସି। ଇହାଦେ ଏନିକେ ଯିମା। ଏ ଦେଖ, ଏଇ ଭିତରେ ଏଇଟା ସବୁ ଗେମ୍ ମାନେ ଅଛେ, କାଁ କାଁ ଗେମ୍ ମାନେ ଅଛେ। ଏନୁ କରି, ସବୁଥି ଟିକେଟ୍ ମାନେ ଅଲଗା ଅଲଗା ହେଲା। ଭିତରେ ସବୁ ଗେମ୍ ମାନେ ଅଛି। ନାଇଟ୍ ଦେଖ, ଲାଇଟ୍ ସବୁ ଜଲାଏ ମସ୍ତ ଲାଗୁଛେ। ପଇସା 10,000 ଟଙ୍କା ନିହାତି। ଇନେ ଦେଖ, ଏଟା ସେ ଗେମ୍ ମାନେ ଖେଲବାଟା, ସେ ଭିଡ଼ିଓ ଗେମ୍। ଭିଡ଼ିଓ ଗେମ୍ ମାନେ ସବୁ ଏଟା। ବେଲ୍ କଟାବାର ମେସିନ୍ ନେଇ ସେ ଭିଡ଼ିଓ ଗେମ୍। ଭିଡ଼ିଓ ଗେମ୍ ମାନେ ବହୁତ ଅଛେ ବାକି। ଦେଖ, ଏଇଠି ମାନେ ଆଇବ ବସି ଏଟା। କେନ୍ତା ଲାଗଲା ବୁଲିକରି ଟିକେ କହ। ଚାଲ, ଏବେ ଡାଇରେକ୍ଟ ରୁମ୍‌ରେ ଏକା ଦେଖା ହେମା ନା। ନାରୋଲ। କାଁ କରବ? ବୁଝି ପାରଲ? ସମଝଦାର ଆଦମୀ କୁ ଇଶାରା କାଫି। ଇହାଦେ କେନ୍କେ ଯିମା? ଏବେ ଯିମୁ ନାରୋଲ, ନାରୋଲରେ କାମଟେ ଅଛେ, ସେନୁ କାମ ସରେଇ ଦେଇକି ଡାଇରେକ୍ଟ କ୍ୱାର୍ଟରକେ। ଚલો, ଡାଇରେକ୍ଟ ଉତରି କରି ଏଟା କ୍ୱାର୍ଟରକେ। ଦେଖିଦିଅ ଟିକେ। ଆଉ ଭିଡ଼ିଓକେ ଇନେ ଏଣ୍ଡ କରୁଛୁ ନା, ସବସ୍କ୍ରାଇବ୍ କରିଦେବ। କଣ୍ଟିନ୍ୟୁ ବ୍ଲଗ୍ ନାଇଁ ଆସବା ଏଥିର୍ ଲାଗି କି ଯେ କାଁ କରବ, କମ୍ପାନୀରୁ କ୍ୱାର୍ଟର ଆଉ କ୍ୱାର୍ଟରରୁ କମ୍ପାନୀ ଖାଲି ହଉଛେ ନା। ଚલો। ଟାଟା, ଗୁଡ୍ ବାଏ, ଗୁଡ୍ ବାଏ ଦେଇଦିଅ। କାଣା ପରେ କହେବ? ସକାଲୁ ବାହାରିଛୁ ଯେ ପୁରା 6 ବାଜିଗଲାନ, ଖାନା ନାଇଁ, ପିନା ନାଇଁ। ଆମର ପାର୍ଟନର ଆଜ୍ ମୋବାଇଲଟେ ଘିନଲେ ବୋଲେ ଟିକେ ଖୁସ୍ ଅଛନ୍। ଆରୁ କାଣା କହେବେ? କାଁ ମୋବାଇଲଟେ ଘିନଲ କହିଦିଅ। କାଣା ଗରିବ୍। 150 ଟଙ୍କା ଦେଇଛନ୍ ବୋଲେ ଭାବି ନେବ ଯେ ମୋବାଇଲଟେ ହେଇଥିବା ଆଉ। ରେଡମି।